ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଶା କରୁଛେଁ ଆପଣମାନେ ସଭେ ଭଲ୍ ଥିବେ। ଆଜକା ରବିବାର ଆଏ। ଇଟା ଦେଖୁନ୍, ସକାଲର୍ 7 ବଜେ ସଫା କରୁଛନ୍। ଜଣେକେ ଡାକିଥିଲୁଁ ଇଟା ସଫା କରାବାର୍ ଲାଗି। ଏଇଟା ସିମେଣ୍ଟର ଦେଖୁନ୍, ସେ ପଟା ମାନକେ ଆନିକରି ରଖିଛୁଁ। ଇଟା ଏଇ ଜାଗାକେ ଦଶାମୁ, କାଦୋ ହେଇଯାଏସି, ହେଥିର୍ ଲାଗି। ଇଟା ଦେଖୁନ୍। ଦେଖୁନ୍, ଇଟା ଦୁହି ଛୁଆ ଉଠିଗଲେନ। ଇଟା ତୁଷାରର ଭିଡିଓ ବନଉଥିଲି ବେଲେ ସାର୍ଟ ନାଇଁ ପିନ୍ଧି, ସେଥିର୍ ଲାଗି ଘର୍ ଭିତରକେ ଢୁକିଗଲା, ପଲେଇ ଗଲାନ। ଏଇଟା କେତନି କେତେ ଖରା କରୁଛେ ଯେ ବିଚରା ବସିଛେ, କେତେ ହେଲେ କାମ୍ କରବା। ଆଉ ଦେଖୁନ୍, ଇଟା ଲାଡୁ ଆମର୍ କେନ୍ତା ଖେଲୁଛେ, ଏଟା ମସ୍ତି କରୁଛେ। ଏଟା କପଡ଼ା ମାନକେ ମୁଇଁ ଶୁଖଉଥିଲି, ମୁଇଁ ହେଲେ ଅଧା ଶୁଖେଇ କରି ବସି ଯାଇଛେଁ ଘାଏ। ଏଟା ଭିଡିଓ ବନଉଥିଲି ଇମାନକର୍। କେତନି କେତେ ଖରା କରୁଛେ ରେ ବୁଆ ଆଜକା ସଣ୍ଡେ ଦିନ। କେତନି କେତେ କପଡ଼ା କାଚବାର୍ ଥିସି, କପଡ଼ା ବାହାରି ଯାଏସି ରବିବାର ଦିନ ବେଶୀ। ଚାଦର, ବେଡସିଟ୍ ସବୁ କଚା କରବ, କଚା କଚି କରବ ବେଶୀ। ଏଦେ ତୁଷାର ଆଉ ଲାଡୁ ଦେଖନ୍ କେନ୍ତା ଗାଧୁଛନ୍ ଯେ ଗାଧୁଆ ଘର୍ ଭିତରେ ଆଉ ମସ୍ତି କରୁଛନ୍। ଆଉ ଇନୁ ବି ତୁଷାର କହୁଛେ, ଫିର୍ ଇନୁ ଭିଡିଓ ବନଉଛ କହି କରି। ଦେଖୁନ୍ ଦୁହି ଜନେ କେନ୍ତା ଖେଲୁଛନ୍ ଯେ। ଇଟା ସାମ୍ପୁ ଗୁଟେକେ ଫାଡ଼ି କରି ଭିତରେ ଭରି ଦେଇଛେ ଆଉ ଖେଲୁଥିଲେ ଦୁହି ଜନେ। ତାର୍ ଶାଲ୍‌କେ ଲାଡୁ ସାବୁନ୍ ଗୁଟେ ପାଇଗଲା ବେଲେ ତାର୍ ଶାଲ୍‌କେ ଇଟା କାଚୁଛେ। ସାବୁନ୍ ଗୁଟେ ଦେଇଦେଲେ ତ ପୁରା ଦିନ ଭର୍ ବଇଥିବା ଗାଧୁଆ ଘରେ, ଘରକେ ନା ଆସେଁ କହେବା, ଏତ୍କି ତାକେ ବଢ଼ିଆ ଲାଗ୍ସି ସାବୁନ୍ ଖେଲବାର୍ ଲାଗି ଗାଧୁଆ ଘରେ। ପୁରା ମୋର୍ ସାଙ୍ଗେ ଗାଧି ଢୁକଲେ ଯେତେବେଲେ ତ ଗାଧମି। ଲାଡୁ ରାନୀ ଆମର୍ ଗାଧି କରି ଆସିଗଲାନ। ଇନୁ ଚାଟି କହୁଛେ, ତାର୍ ଗାଡ଼ିରେ ଚାଟି ଗୁଟେ ରଙ୍ଗୁଥିଲା ଯେ, ହେଟା ଦେଖିକରି ଚାଟି ଚାଟି କରୁଛେ। ଆସୁନାଥେଁ ଘର୍ ଭିତରକେ। ଦେଖୁନ୍ କେନ୍ତା ଠିଆ ହେଇଯାଇଛେ ଯେ। ଏଛେନ୍ ଭାତ୍ ଭତି ଖୁଆମି ଯାଉଛେଁ ଛୁଆକେ। ଏଟା ଗାଧି ବୁଡ଼ି କରି ଆଇଲାନ, ଘରକେ ଆଉଛେ, ଦେଖୁନ୍ କେନ୍ତା ଆଉଛେ ଯେ। ଫ୍ରେଣ୍ଡସ୍, ଦେଖୁନ୍, ଗାଧି ବୁଡ଼ି କରି ମୁଇଁ ପଲେଇ ଆଇଲିନ। ଇଟା 1:30 ବଜୁଥିବା। କପଡ଼ା ଲତା କେତନି କେତେ କାଚବାର୍ ଥିଲା ବାହାରେ। ମୁଇଁ ଆଜକା ସେ ଜହ୍ନି ଲାଉ ମାଖନ୍ ଜଗଉଥିଲି ଆମର୍ ବାରିଆଡ଼େ, ସେଥିର୍ଲାଗି ବହୁତ୍ ଲେଟ୍ ହେଇଗଲା। ତ ଇଟା ଦେଖୁନ୍, ମୁଇଁ ଗାଧି କରି ଇଟା ଆଇଲିନ। ଆଉ ଇଟା ନୂଆ କୁର୍ତ୍ତୀକେ ପିନ୍ଧମି, କାଏଲ୍ ଯେନ୍ ଷ୍ଟାଇଲ୍ ବଜାରରୁ ଆନିଥିଲି। ଆପଣମାନେ ବତାବେ କେନ୍ତା ଦିଖୁଛେ ଯେ। ଦେଖୁନ୍, ଇଟା 700 ଟଙ୍କା, ଇଟା 700 ଟଙ୍କାର କୁର୍ତ୍ତି ଏ, ଲେକିନ୍ 50% ଅଫ୍ ଥିଲା କହିକରି ମତେ 350 ଟଙ୍କା ପଡ଼ିଥିଲା। ଦେଖୁନ୍, ତାର୍ ରେଟ୍‌କେ ବି ଦେଖି ପାରୁଥିବେ, ବତେଇଦେଲିନ ମୁଇଁ। ଇଟା ଦେଖୁନ୍, ଆଜକା ଆମର୍ ଗ୍ୟାସ୍ ସରି ଯାଇଥିଲା। ଖାଲି ଭାତ୍ ରାନ୍ଧିଥିଲି ଆଉ ଦାଏଲ୍ ରାନ୍ଧିଥିଲି, ଆଉ ଏଟା କୁକୁଡ଼ୋ ଆଉ ଆଲୁ କରି ଭାଜ୍ମି କହିକରି ହେଟା କାଟିକରି କଢ଼େଇକେ ବସେଇଥିଲି। ଦେଖଲି ଠିକ୍ ଗ୍ୟାସ୍‌ଟା ସରିଗଲା ବେଲେ ତୁଷାରର ଡେଡିକେ ଫୋନ୍ କଲି, ହେଟା ଆସ୍ଲେ ଫେର୍ ଦୁକାନ୍‌ନୁ 1:30 ବଜେ ନିକେ। ହେଟା ଠିକ୍ ଗାଧି କରି ଆଇଥିଲି ଆଉ ହେଟା ତୁରନ୍ତ ଆସିଗଲେ କି ପହେଲା ଭଜାକେ ବସେଇ ଦେ, 1:30 ବଜିଗଲାନ କହେଲେ। ବେଲେ ଆଉ ଡ୍ରେସ୍ ଚେଞ୍ଜ ନାଇଁ କରିନ, ଆଉ ତୁରନ୍ତ ରନ୍ଧା ଘରକେ ପଲେଇ ଆଇଛେଁ। ଆଉ ଏଟା ଦେଖୁନ୍, କୁକୁଡ଼ୋ ଆଲୁକେ ଏଟା ବସାବାର୍ ଲାଗି, ଭଜା ବସାବାର୍ ଲାଗି ପଲେଇ ଆଇଛେଁ, କାଏଁ କି ଖାଇବାର୍ ଟାଇମ୍ ହେଇଯାଇଥିଲାନ। ଆଉ ଏଇଟା କଢ଼େଇକେ ଗରମ୍ କରିକି ତେଲ୍ ସୁର୍ସୋ ଦେଇଦେଲି, ଆଉ ଏଇଟା କୁକୁଡ଼ୋ ଆଲୁକେ ଭାଜୁଛେଁ ଦେଖୁନ୍। ଆଉ ଆମର୍ ରନ୍ଧା ଘର୍ ଆଜକା ସଫା କର୍ମି, ପଡ଼ିଛେ ସବୁଆଡ଼େ ଡବା ଡବି ମାନେ ସବୁ ଆଜକା ଚେଞ୍ଜ କର୍ମି, ଯେନ୍ ଷ୍ଟାଇଲ୍ ବଜାରରୁ ନୂଆଟା ଆନିଛେଁ ସବୁକେ। ଏଇଟା ଦେଖୁନ୍, ଦେଇଦେଲି ନୁନ୍ ହଲ୍ଦି ଦେଇକରି ଏଟା ଢାପି ଦେମି ଆଉ ଭଜାକେ ବସେଇ ଦେଇଛେଁ। ଏଇଟା ଲେଟ୍ ହେଇଗଲାନ ଆଜକା। ଦେଖୁନ୍, ଏଟା ଡ୍ରେସ୍‌କେ ପିନ୍ଧି କରି ଆସ୍ଲି, କେନ୍ତା। ମତେ ତ ଠିକ୍ ଠାକ୍ ଲାଗୁଛେ ଡ୍ରେସ୍‌ଟା, ବାକି ଢିଲା ଲାଗୁଛେ ତାର୍ ହାତ୍ ମାନେ। ଆପଣମାନେ ବତାବେ କେନ୍ତା ଦିଶୁଛେ ଯେ। ଆଜିର ଖାନା ଦେଖୁନ୍, ଭାତ୍, ଦାଏଲ୍ ଆଉ କୁକୁଡ଼ୋ ଭଜା ରେଡି ହେଇଗଲା, ଖାଇମୁ ଯାଉଛୁଁ ଆମେ ଆଜକା। ତ ଫ୍ରେଣ୍ଡସ୍, ଇଟା ଦେଖୁନ୍, ସନ୍ଧ୍ୟାର 6:30, 7 ବଜେର ଭିଡିଓ ଏ। ଆଉ ଇଟା ତୁଷାର ଯାଇଛେ ଆମର୍ ଦୁକାନ୍‌କେ, ତାର୍ ସାଙ୍ଗମାନକର୍ ସାଙ୍ଗେ ଖେଲି। ସଣ୍ଡେ ଦିନ ଆଜ୍ ଛୁଟି ଆଏ କହିକରି ହେଟା ଯାଇଛେ। ହପ୍ତେରେ ଦିନେ ଯାଏସି ଖେଲି, ବାକି ଦିନେ ତ ଇନ ଥିସି। ସେନୁ ସବୁ ସାଙ୍ଗମାନେ ଅଛନ୍, ସ୍କୁଲ ଯାଏସି କିନି ହେନୁ ଅଟୋରେ, ତ ସବୁ ସାଙ୍ଗ ସେନୁ ଅଛନ୍, ତ ହେଥିର୍ ଲାଗି ହେଟା ଦିନେ ତାର୍ ଡେଡିକେ କହେଲା ଯିମି ଖେଲି କହିକରି, ଆଉ ହେଟା ଯାଇଛେ। ଆଉ ଆମର୍ ପୁର୍ନା ଘର୍ ବି ସେନୁ ଅଛେ, ତ ହେନ୍‌କେ ବି ଯିବା, ତାର୍ ସାଙ୍ଗମାନକର୍ ସାଙ୍ଗେ ହେନୁ ଖେଲବା। ଆଉ ଇଟା ମୁଇଁ କପଡ଼ା ମାନକେ ଯେନ୍ ସକାଲେ କାଚିଥିଲି, ସବୁ କପଡ଼ା ମାନକେ ଇଟା ଚଉତୁଛେଁ। ଇଟା ସେରେଲାକ୍ସ ଆନିଛେଁ, ନିନିକେ ଏଛେନ୍ ଇଟା ସେରେଲାକ୍ସ ଖୁଆମି, ଆଉ ଖୁଆଇ ଖୁଆଇ କରି ସବୁ କପଡ଼ା ମାନକେ ଚଉତିମି। ଦେଖୁନ୍, ଇଟା ନିନିକେ ଚାମଚେ ଖୁଆଇ ଦଉଛେଁ, ଆଉ ଇଟା ଥୁଇଦେମି, ଆଉ ଫେର୍ କପଡ଼ା ମାନକେ ଚଉତୁଛେଁ। ସେ ମୋବାଇଲ୍ ଦେଖୁଛେ, ମୋବାଇଲ୍ ଦେଖି ଦେଖି କରି ଖାଏସି କହ ତ, ମୋବାଇଲ୍ ଟିକେ ନାଇଁ ଦେଲେ ନାଇଁ ଖାଏ। ଦେଖୁନ୍, ଇଟା କପଡ଼ା ମାନକେ, ଚାଦର ବେଡସିଟ୍ ମାନକେ ଚଉତୁଛେଁ, ଆଉ ନିନିକେ ଇଟା ଖୁଅଉଛେଁ। ଆମର୍ ଛାନିଟା କେନ୍ତା କଲା ଦିଖୁଛେ, ଆଜବେଷ୍ଟରର ଛାନି ଏ। ଇଟା ପୁଆଲ୍ ଦେଇ ଦେଇଛୁଁ ଯେ ସବୁ କଲା ହେଇଯାଏସି, ଏନ୍ତା ପାଏନ୍ ପଡ଼୍ସି କି ବର୍ଷା ମାସେ। ଦେଖୁନ୍, ଅଲଗାମୁ ଇଟା। କଲର୍ କର୍ଲା ଇ ବର୍ଷ ନାଇଁ କରେଇନ, ବଡ଼ା ମୁସ୍କିଲ୍ ଏ। ଆପଣମାନେ ଭିଡିଓକେ କେନୁ ଦେଖୁଛନ୍ ଯେ ଭଲ୍ ଲାଗ୍ବା ବେଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରିଦେବେ, ଆଜିର ଭିଡିଓଟା ଯଦି ଭଲ୍ ଲାଗଲେ। ଦେଖୁନ୍, ଏତେ କପଡ଼ା ଲତା ମୁଇଁ ଚତୁଛେଁ ଆଉ ଯାଉଛେଁ ରନ୍ଧା ବଢ଼ା ବି କର୍ମି। ଆଜକା ରୁଟି ବନାମି କହୁଛେଁ, ଆଉ କାଣା ରନ୍ଧା ବଢ଼ା କର୍ମି ଯେ କିଏ ଜାନେ। ଫ୍ରିଜକେ ଦେଖମି କାଣା କାଣା ସବଜି ଅଛେ। ଆଉ ରାନ୍ଧି ରନ୍ଧା ସାରିଲେ ଫିର୍ କିଚେନ୍‌କେ ସଫା କରବାର୍ ଅଛେ। ଦେଖୁଁ କେତେ ଟାଇମ୍‌ରେ କାଣା କାଣା କରି ସାରୁଛେଁ ଯେ। ଏଟା ମୁଢ଼ି ଟିକେ ଦେଇ ଦେଇଥିଲି ଲାଡୁକେ, ସେରେଲେକ୍ସ ଖାଇସାରିଲା, ମୁଢ଼ିକେ ମୁଇଁ ଖାଉଥିଲି କହୁନ୍ ତ। ତ ମୋରଟାକେ ଏଟା ଖେଲବା କହିକରି ଟିକେ ଦେଇ ଦେଇଥିଲି। ଏଟା ଖଟେ ବସିକରି ଗୁଟେ ଗୁଟେ ବେଟି ବେଟି ଖାଉଛେ ଆଉ ଖେଲୁଛେ। ଏଟା ମୋବାଇଲକେ ମୋରଟା ନେମି କହିକରି ଲୁଟୁଥିଲା, ତ ନାଇଁ ଥାଉ କହେଲି, ବାଏ କର କହେଲି ବେଲେ ଫେର୍ ମାନଲା। ଆଉ ଏଟା ତୁଷାରର ମୋବାଇଲକେ ଦେଖୁଛେ ଆଉ ମୁଢ଼ିକେ ଖାଉଛେ ଆଉ ଏଟା ବେଟି କରି ଆଉ ଖେଲୁଛେ। ତ ମୁଇଁ ସବୁ କପଡ଼ା ମାନକେ ଥାକରେ ରଖିଦେସି କହେଲି, ଆଉ ଏଟା ଥାକରେ ରଖୁଛେଁ କପଡ଼ା ମାନକେ। ଥାକକେ ବି ଦିନେ ସଜାବାର୍‌କେ ପଡ଼ବା। କେତେ କପଡ଼ା ମାନେ ଡେଲି ଇଆଡ଼୍ ସିଆଡ଼୍, ଇଆଡ଼୍ ସିଆଡ଼୍ ହେଇଯାଉଛେ। ଡେଲି ହିଟଉଥ, ଫେର୍ ରଖୁଥ, ଫେର୍ ହିଟଉଥ, ଫେର୍ ରଖୁଥ। ହେଇ କାମ୍ ମାନେ ଡେଲି ଖାଲି କରୁଥ ନାଇଁ କେଁ? ଦେଖୁନ୍, ଲାଡୁ ରାନୀକେ ଆମର୍ ଦେଖୁଛେ ଇଆଡ଼େ, ଆଉ କେନ୍ତା ହାଏ ବାଏ କରୁଛେ ଯେ। ଘରେ ଥିଲେ ତ ଖାଲି ଇଚକା ଆମେ, ଆଉ କାଁ କରବ ଘରେ? ଆଉ କପଡ଼ା ଲତା ଆଇରନ୍ ମାରବାର୍‌କେ ସତ୍ କହୁଛେଁ, ମତେ ବହୁତ କଧରା ଲାଗ୍ସି ରେ ବୁଆ। ଦେଖୁନ୍, ଏଟା ସବୁ ସାଏଲିନ କପଡ଼ା ଲତା ରଖି, ଆଉ ଏଇଟା କିଚେନ୍‌କେ ପଲେଇ ଆଇଲି, ଆଉ ଆଇକରି ସବୁ ସାମାନ ମାନକେ ଏଇଟା ଅଲଗଉଛେଁ। ସବୁକେ ସାମାନ ମାନକେ ପହଲା ଖାଲି କରି ଦଉଛେଁ। ଏଟା ଖାଲି କରମି ଗୁଟ୍ ଗୁଟ୍ କରି। କେତେ ରନ୍ଧା ଘରେ ତ ଡବା ଯେ ଡବା ଯେ ଡବା ଯେ ଭରିଥିସି, କେନ୍ସି ଡବା ଫିକି ନାଇଁ ହୁଏ କି ରଖି ନାଇଁ ହୁଏ। ସେଥି କାଏଁ ଟିକେ ସାମାନ ଭର, ସେଥି ଟିକେ କାଏଁ ସାମାନ ଭର। ସବୁ ଦରକାର ବି ପଡ଼୍ସି ଆଉ ଦରକାର ନାଇଁ ବି ପଡ଼େ, ହେନ୍ତା ଏ। ସବୁ ସାମାନ ଦେଖୁଛ, କେତେ ଡବା ରଖିଛେଁ ଯେ, କେନ୍ଥି ଅଛେ, କେନ୍ଥି କାଣେ, କେନ୍ଥି କାଣେ ଭରିଛେ ସାମାନ ପତର। ଆଉ ଏଟା ସବୁ ଡବା ମାନକେ ଦେଖୁନ୍, ଏଟା ଦାଏଲ୍ ଅଛେ, ଚିନି ଅଛେ, ଯେନ୍ ଏନ୍ତେ ଡବା ସେମ୍ ଆନିଛେଁ। ଆଉ ଏଟା ତିନିଟା ନ ଡବା ଥିଲା ତ କମ୍ ହେଇଗଲା, ହେଥିର୍ ଲାଗି ଗୁଟେ ଲାଇନ୍ ସଜେଇ ଦେମି ବେଲେ ଭଲ୍ ଦିଖବା କହିକରି ଆଉ ଆନି ଆନିଛେଁ। ହେଟା 250 ଟଙ୍କା ନେଲା ଯେ, ମୁଇଁ ଭାବୁଥିଲି ଏଡ଼େ ଏଡ଼େ ଡବା ପାଞ୍ଚଟା ବାହାରବା, ହେଥି ପାଞ୍ଚଟା ଲେଖା ହେଇଥିଲା, ଲେକିନ୍ ଗୁଟେ ଗୁଟେ ଡବା ଭିତରେ ପାଞ୍ଚ ପାଞ୍ଚଟା ଥିଲା। ଛୋଟ୍ ଛୋଟ୍‌ଟା ବାହାରିଗଲା ଛଅଟା, ଆଉ ଏଟା ବଡ଼ଟା ଚାରଟା ଆସିଛି। ଏଟା ଦେଖବେ ସଜାମି। ଇଟା ସବୁ ପହଲା ଡବା ମାନକେ ଉତରେଇ ଦଉଛେଁ। ଆଉ ଏ ସବୁକେ ଏଛେନ୍ ମାଜମି, ସବୁ ତେଲ୍ ଚିଟ୍ ଚପ୍ ଚପ୍ ଟିକେ ହେଇଯାଇଛେ। ଏଟା ଘାଏକେ କିଚେନ୍‌ରେ ଆମର୍ ତେଲ୍ ତେଲ୍ ହେଇଯାଏସି କେନ୍ତା ଯେ। ଏଟା ହାୱାଟା ଆମର୍ ଭିତର୍ ଆଡ଼କେ ଆଏସି କିନି ଯେତେ। ବେଲେ ଏଛେନ୍ ଥାକ୍ କରମି ତ। ଏଟା ରାତିରେ 9 ବଜଲାନ। ରାନ୍ଧି ରନ୍ଧା ସାରି ଦେଇଛେଁ, ରୁଟି ବନେଇ ଦେଇଛେଁ, ଆଉ ଚନା ଆଲୁ ତରକାରୀ ବନେଇ ଦେଇଛେଁ। ବନେଇ ବନା କରି ହେଟା କପଡ଼ା କପଡ଼ି ଚଉତି ସବୁ ସାଏଲି, ଆଉ ତାପରେ ତରକାରୀ ରାନ୍ଧି ରନ୍ଧା ଦେଲି। ଆଉ ଏଇଟା କିଚେନ୍‌ର କାମ୍ କରୁଛେଁ। ଏଇଟା ଲାଡୁକେ ଦେଖୁନ୍, ଏଇଟା ବାଟୁଛେ। ମିର୍ସିଙ୍ଗା ପତର୍ ଆନିଥିଲେ ତୁଷାରର ଡ୍ୟାଡି, ଏଟା ଦେଇକରି ଏଟା ବାଟୁଛେ। ଏଦି ସେ ଡବା ମାନେ ଅଛି, ହେଥି ସଜାମି ସବୁ ସାମାନ ମାନକେ। ଦେଖୁନ୍ କିଚେନ୍ କେନ୍ତା, କେତେ ସାମାନ ଦେଖୁନ୍, ସବୁ କେନ୍ତା ପଡ଼ିଛେ ଯେ। ଏ ସବୁ ସାମାନକେ କଲା ବେଲକେ ଏଛେନ୍ ମତେ ସକାଲ ପାହିଯିବା। କେତେବେଲେ ସାରମି ଯେ କି ଜାନେ, ରାତିର୍ 12 ବଜବା। ଦେଖୁନ୍, ଯେତେ ଦରକାରୀ ଜିନିଷ୍ ମାନକେ ରଖମି ଦରକାରୀ ଡବା ମାନକେ, ଆଉ ଯେଟା ଦରକାର ନାଇଁ ନେ ହେଟାକେ ଫେକମି। ଏଟା ଦେଖୁନ୍, ମାଜୁଛେଁ, ସବୁ ଡବା ମାନକେ ମାଜି ମାଜି କରି ରଖୁଛେଁ। ଆଉ ଏଟା ଦେଖୁନ୍, ବର୍ତନ ମାନକେ ବି ଦିନେ କରବାର ଅଛେ ମତେ ସଫା ସୁତରା। ଆଉ ଏଟା ସବୁ ସଫା କରି କରି ସବୁ ସାମାନକେ ଭରି କରି ରଖବାର ଭିଡିଓକେ ଯଦି ବତାମି ଆପଣମାନଙ୍କୁ ତ ଭିଡିଓଟା ବହୁତ ଲମ୍ବା ହେଇଯିବା କହୁନ୍ ତ। ନେକ୍ସଟ ଭିଡିଓରେ ଦେଖବେ କେନ୍ତା ସଜେଇଛେଁ, କେନ୍ତା ରଖିଛେଁ, କେନ୍ତା କାଣେଟା। ଆଉ ଆଜିର ଭିଡିଓରେ ଏଟା ଏତ୍କି ଦେଖାମି। ଦେଖୁନ୍, ଏଟା ବର୍ତନ ମାନକେ ମାଜୁଛେଁ, ମାଜି ମାଜି କରି ରଖୁଛେଁ। ଆଉ ଏନ୍ତେ ଏଟା ବହୁତ ଲେଟ୍ ହେଇଯିବା। ତ ଏଇଟା ନିନି ଆମର୍ ଯେ ମମି ମମି କରି କରି ଉପର୍ ଚଘମି କହି କରି ଇଏ କରୁଥିଲା। ଦେଖୁନ୍, ଉପରକେ ଆସବାର୍ ଲାଗି। ସବୁକେ କେତେ ଟାଇମ୍ ଲାଗ୍ବା ଯେ ଏଛେନ୍ କେଜାନେ। ଆଉ ଆପଣମାନେ କେନ୍ କେନ୍ ନୁ ଦେଖୁଛନ୍ ଭିଡିଓକେ, କମେଣ୍ଟ କରି କରି ବତାବେ। ଆଉ କିଚେନ୍‌କେ ଆପଣମାନେ ଆଇଡ଼ିଆ ଦେବେ, କେନ୍ତା ସଜାସନ୍, କେନ୍ତା ରଖସନ୍ କାଣେ, ମୋର୍ ହେତ୍କି ଆଇଡ଼ିଆ ନାଇଁନ। ଇଟା ସବୁ ଧୁଇ ଧୁଆ କରି ରଖିଦେମି। ଏଛେନ୍ ତୁଷାରର ଡେଡି ଆଉ ତୁଷାରର ଆସବାର୍ ଟାଇମ୍ ବି ହେଇଗଲାନ। ଆଉ ମମ୍ମି ମମ୍ମି କହିକରି ଖାଲି ନିନି ଆମର୍ ଚିଲ୍ଲଉଥିଲା। ଆଉ ସେ ମଞ୍ଜା ଧୁଆ କରସି ବେଲେ ସେ ହେଲେ ଖାଲି ଉପରକେ ଚଘମି ଆଉ ମୁଇଁ ବି ମାଞ୍ଜି ଲାଗମି, ଇଏ କରି ଲାଗମି, ସବୁ କାମ୍ କରି ଲାଗମି କହିକରି ସେ ବି କହୁଥିସି। ଆଉ ଇତାର୍ ଦେଖେ ତ ଅଧା କାମ୍ ନାଇଁ ହୁଏ ମୋର୍, ଶୁଇଥିଲେ ସବୁ କାମଟା ହେସି, ଆଉ ଚେତିଥିଲେ କେନ୍ସି କାମ୍ ନାଇଁ ହୁଏ। ଲାଡୁ ଆମର୍ ଏଥର ଟିକେ ବଡ଼୍ ହେଲାନ ବେଲେ ସବୁ କାମ୍ କରି ଲାଗମି କହିକରି ଇଟା ପଛ୍ ପଛ୍ ହଉଥିସି। ଆଗୁ ଛୋଟ୍ଟେ ଥିଲା ବେଲେ ଚୁପଚାପ୍ ବସିଥାଏ। ଛୁଆମାନେ ଟିକେ ଯେତେ ବଡ଼୍ ହେତେଲ୍ ଗଲେ ହେତେ ଟିକେ ବୁଦ୍ଧି ହେତେଲ୍ ଯାଏସି କିନି, ସେଥିର୍ ଲାଗି। ତ ଦେଖୁନ୍, ଆଜକା କେତେବେଲେ ଏମାନେ ଆଉଛନ୍ ଯେ ଖାନା ପିନା ଏମାନଙ୍କୁ ଦେମି ଆଉ ଫିର୍ ମୋର୍ ସବୁ କାମ୍‌କେ ସାରମି। କେତେ ଲେଟ୍ ହେଇଯିବା ସବୁ କାମ୍ କରୁନ୍ କରୁନ୍। ଆପଣମାନଙ୍କୁ ଭଲ୍ ଲାଗଲେ ବତାବେ।